ଧାନ୍‌ର ଗଲତ ଭେରାଇଟି ବାଛି ନେଲେ ବଏଲେ ପୁରା ମେହନତ ବେକାର ହେଇପାରେ, ଲେକିନ୍ ଠିକ୍ ଭେରାଇଟି ଯଦି ବାଛି ନେଲ, ସେ କ୍ଷେତ୍ରେ ଟପ୍ ଲେଭେଲ୍ ଉତ୍ପାଦନ ଦେଇପାରେ। ଆଜିର ଇ ଭିଡିଓରେ ମୁଇଁ ଆପଣମାନଙ୍କୁ ପାଞ୍ଚଟା best research variety, improve research variety ବାବଦରେ ଇ ଭିଡିଓରେ ମୁଇଁ ଏଜ୍ ଆପଣମାନଙ୍କୁ କହେମି। ଆଉ ଲାଷ୍ଟ ଯେନ୍ 5 ନମ୍ବରରେ ଯେନ୍ ଭେରାଇଟିଟା ଅଛେ, ସେ ଭେରାଇଟିକେ ଆପଣମାନେ ଶୁନିଦେଲେ ପୁରା ଖୁସ୍ ହେଇଯିବେ। ତ ଚାଲୁନ୍, ଆମେ 1ନୁ ଷ୍ଟାର୍ଟ। ପହେଲା ଭେରାଇଟି ହେଲା, ଦେଖ, ନିଜବିଡୁ ସିଡ୍ସର NP 7075। ଇଟା ହଉଛେ ଗୁଟେ ରିସର୍ଚ୍ଚ ଭେରାଇଟି ଏ। ଆଉ ଇତାର ଡ୍ୟୁରେସନଟା ଯେନ୍ ଅଛେ, ଦେଖ, 140ନୁ ନେଇକରି 145 ଦିନିଆ ଧାନ୍ ଏଇଟା। ଆଉ ଇତାର ଯେନ୍ ଡେଙ୍ଗାଟା ଥିସି, ହାଇଟ୍‌ଟା ଥିସି, 110ନୁ ନେଇକରି 120 ସେଣ୍ଟିମିଟର ତକ୍ ଲମ୍ବା ଥିସି। ଆଉ ଇତାର ଦାନାଟା ଦେଖ, ମଧ୍ୟମ ମୋଟା ଥିସି। ଆଉ ଇ ଯେନ୍ ଭେରାଇଟିଟା ଅଛେ, ଇ ଭେରାଇଟିର ସବୁଥିରୁ ଟପ୍ ଲେଭେଲ୍ ଖାସିୟତ ବାଲା ଜିନିଷ୍, ଇଟା ବ୍ୟାକ୍ଟେରିଆଲ ଲିଫ୍ ବ୍ଲାଇଟ୍ ପ୍ରତି ହାଇ ଲେଭେଲ୍ ରେଜିଷ୍ଟାନ୍ସ ବାଲା ଭେରାଇଟି ଏ। ବ୍ୟାକ୍ଟେରିଆଲ ଲିଫ୍ ବ୍ଲାଇଟ୍ ଦେଖ, କେନ୍ ଟାଇମ୍‌କେ ଲାଗ୍ସି? ଯେନ୍ ଟାଇମ୍‌କେ ଧାନ୍ ବାହାରସି, ଟାଇମ୍‌କେ ତାର୍ ମେନ୍ ପତରେ ଲାଗ୍ସି ବ୍ୟାକ୍ଟେରିଆଲ ଲିଫ୍ ବ୍ଲାଇଟ୍। ଆଉ ସେଟା କାଏଁ ହେସି, ଫଟୋସିନ୍ଥେସିସ୍ ଠିକ୍ ହିସାବେ ନି ହେଇପାରେ, ଆଉ ସେ ଟାଇମ୍‌କେ ଇ ରୋଗ ଲାଗିଗଲା ବେଲେ ଦାନା ଠିକ୍ ହିସାବେ ଭରି ନି ପାରେ। ତ ସେଥିର୍ ଲାଗି ଇ ଭେରାଇଟିଟା ବ୍ୟାକ୍ଟେରିଆଲ ଲିଫ୍ ବ୍ଲାଇଟ୍ ପ୍ରତି ରେଜିଷ୍ଟାନ୍ସ ବାଲା ଭେରାଇଟି ଏ। ଆଉ ଇତାକେ ଯଦି ଆପଣମାନେ 1 ଏକରରେ ଇ ଧାନ୍‌କେ ଯଦି କରୁଛନ୍ ବେଲେ 18ନୁ ନେଇକରି 20 କେଜି ଇତକ୍ ମଞ୍ଜି ଲାଗ୍ବା। ଆଉ ଇତାର ପହ୍ଲାଟା ଦେଖୁନ୍, 20ନୁ ନେଇକରି 25 ଦିନରେ ଇତାର ପହ୍ଲାଟା ରେଡି ହେଇଯାଏସି। ଆଉ ଇ ଭେରାଇଟିଟା ଏକର ପ୍ରତି 30, 35, 40 କୁଇଣ୍ଟାଲ ତକ୍ ଉତ୍ପାଦନ ଦେସି। ଇ ଜିନିଷ୍ କେ ମ୍ୟାଟର କରବା ଯେ ଆପଣମାନେ କେନ୍ତା ହିସାବେ ଇ ଭେରାଇଟିକେ ଆପଣମାନେ ଧ୍ୟାନ ଦଉଛନ୍ ଯେ। 2 ନମ୍ବରରେ ହେଲା କାବେରୀର KRB 0511। ଇ ଭେରାଇଟି ଦେଖ, ଇ ଭେରାଇଟିଟା ଦେଖ, 145 ଦିନିଆ ଧାନ୍ ଏଇଟା। ଇତାର ହାଇଟ୍‌ଟା ଦେଖ ଥିସି ଯେନ୍ 105 ସେଣ୍ଟିମିଟରନୁ ନେଇକରି 110 ସେଣ୍ଟିମିଟର ତକ୍ ଲମ୍ବା ଥିସି। ଇତାର ହାଇଟ୍‌ଟା ଟିକେ କମ୍ ଏ, ସେଥିର୍ଲାଗି ପଡ଼ବାର ସମସ୍ୟା ଇଥିନ୍ ବହୁତ କମ୍ ଏ। ଆଉ ଇତାର ଯେନ୍ ଖେଡ଼ଟା ଥିସି, ଖେଡ଼ରେ 250ନୁ ନେଇକରି 280 ତକ୍ ଦାନା ରହିସି। ଆଉ ଇତାର ପିଲ୍ ପୁରା ଭଲ୍ ହିସାବେ ଦେଖବାର୍ ଲାଗି ମିଲସି। ବହୁତ ଚାଷୀଙ୍କର୍ନୁ ମୁଇଁ ଦେଖିଛେଁ ଯେ ଇତାର ପିଲ୍‌ଟା ଭଲ୍ ହିସାବେ ଯେନ୍ ଯେନ୍ ମାନେ ଯତନ୍ କରସନ୍, 35ନୁ ନେଇକରି 40ଟା ତକ୍ ପିଲ୍ ଆଏସି। ଆଉ ଇତାର ଯେନ୍ ଦାନା ଥିସି, ଛୋଟ୍ ଥିସି, ମୋଟା ଥିସି। ଆଉ ଇ ଭେରାଇଟିଟା ଏକର ପ୍ରତି 30ନୁ ନେଇକରି 35 କୁଇଣ୍ଟାଲ ତକ୍ ଉତ୍ପାଦନ ଦେସି। ଆଉ ଭଲ୍ ହିସାବେ ଯଦି ପ୍ରପର ମ୍ୟାନେଜମେଣ୍ଟ ଯଦି କଲେ, ସ୍ପ୍ରେ ଭଲ୍ ହେଲା, ସବୁ ମ୍ୟାନେଜମେଣ୍ଟ ଟୋଟାଲ, ସାର୍, ଖତ୍, ସବୁ ଜିନିଷ୍ ପୁରା ପ୍ରପର ମ୍ୟାନେଜମେଣ୍ଟ, ମନିଟରିଂ ସବୁ ଠିକ୍ ହିସାବେ ଯଦି କଲେ ବୋଲେ 40 କୁଇଣ୍ଟାଲ ତକ୍ ବି ଉତ୍ପାଦନ ଦେଇ ଦେସି। ଆର୍ ଏନ୍ତା ଗୁଟେ ଗୁଟେ ଚାଷୀ ଥିସନ୍ ଯେ 30 କୁଇଣ୍ଟାଲନୁ ବି କମ୍ ଆଏସି ଉତ୍ପାଦନ। ଡିପେଣ୍ଡ କରୁଛେ ଆପଣମାନଙ୍କର ମାଏଟ୍ କେନ୍ତା ଆଉ ଆପଣମାନେ ଧ୍ୟାନ କେନ୍ତା ହିସାବେ ଦଉଛନ୍ ଯେ। ଆଉ ଇ ଭେରାଇଟିରେ ମଞ୍ଜି ଯେନ୍ ଲାଗ୍ସି ଦେଖୁନ୍, 18ନୁ ନେଇକରି 20 କେଜି ତକ୍ ଲାଗ୍ସି। ଆମର୍ ଇ ସିଆଡ଼େ ଯେନ୍ ଚାଷୀମାନେ ଯେତ୍କି କେଜି ଲେଖାନ୍ ମଞ୍ଜି ନେସନ୍, ମୁଇଁ ସେନ୍ତା ହିସାବେ କହୁଛେ, ଏଇଟା କମ୍ପାନୀ ହିସାବେ ମୁଇଁ ନି କହେବାର୍। ଆଉ 3 ନମ୍ବରରେ ଦେଖ, ଭୂଲକ୍ଷ୍ମୀ ସିଡ୍ସର ପବନ ଧାନ। ଇ ପବନ ଧାନ ବି 140ନୁ ନେଇକରି 145 ଦିନିଆ ଧାନ ଏ। ଆଉ ଇତାର ହାଇଟ୍‌ଟା 105ନୁ ନେଇକରି 110 ସେଣ୍ଟିମିଟର ତକ୍ ଇତାର ହାଇଟ୍‌ଟା ରହେସି। ଆଉ ଇ ଧାନ ବି ସେତାର ବାଇ ଛୋଟ୍ ହାଇଟ୍ ବାଲା ଧାନ, ତ ସେଥିର୍ଲାଗି ପଡ଼ବାର୍ ସମସ୍ୟା ବହୁତ କମ୍। ଆଉ ଇ ଭେରାଇଟିରେ ଦେଖ, ଇତାର ଯେନ୍ ଦାନାଟା ଗୁଟେ ଖେଡ଼ରେ ରହେସି, 250ନୁ ନେଇକରି 300ଟା ତକ୍ ଦାନା ରହେସି। ଆଉ ଇତାର କେ ଯଦି ଆପଣମାନେ ନର୍ମାଲ ହିସାବେ ଯଦି ଧ୍ୟାନ ଦଉଛନ୍ ବୋଇଲେ ଦେଖୁନ୍, 25ନୁ ନେଇକରି 30 କୁଇଣ୍ଟାଲ ତକ୍ ଉତ୍ପାଦନ ଦେସି। ଆଉ ଯଦି ଆପଣମାନେ ମୌସମ ଆପଣମାନଙ୍କୁ ସାଥ ଦେଲା, ପ୍ରପର ଠିକ୍ ହିସାବେ ସ୍ପ୍ରେ ନେଲେ, ଠିକ୍ ହିସାବେ ସାର୍ ଦଉଛନ୍, ଆଉ ସବୁ ଜିନିଷ୍ ବାଲାନ୍ସ ନ୍ୟୁଟ୍ରିସନ୍ ଦେଇକରି ସବୁ ଜିନିଷ୍ ପ୍ରପର ଠିକ୍ କରୁଛନ୍ ବୋଇଲେ ଆପଣମାନେ ଏଥିନ୍ 35ନୁ ନେଇକରି 40 କୁଇଣ୍ଟାଲ ତକ୍ ଉତ୍ପାଦନ ଦେବା। ଆଉ ଆପଣମାନେ କେନ୍ତା ଫାର୍ମର ଯେ ଇ ଜିନିଷ୍‌କେ ବି ଡିପେଣ୍ଡ କରବା। ଆଉ ଇ ଯେନ୍ ଭେରାଇଟିଟା ଅଛେ, ଇ ଭେରାଇଟିର ବ୍ୟାକ୍ଟେରିଆଲ ଲିଫ୍ ବ୍ଲାଇଟ୍, ବ୍ଲାଷ୍ଟ ରୋଗ ଆଉ ନେକ୍ ବ୍ଲାଷ୍ଟ, ଇ ତିନି ରୋଗ ପ୍ରତି ମଧ୍ୟମ ହିସାବେ ସହନଶୀଳ ଶକ୍ତି ଅଛି ଇ ଭେରାଇଟିରେ। ଆଉ ଇ ଭେରାଇଟିକେ ଯଦି ଆପଣମାନେ କରିଛନ୍ ବୋଇଲେ 1 ଏକରରେ ଏଇଟା 18ନୁ ନେଇକରି 20 କେଜି ତକ୍ ମଞ୍ଜି ଲାଗ୍ସି। 4 ନମ୍ବରରେ ହେଲା ଅଗ୍ରଜା ସିଡ୍ସର ମହିମା। ଆଉ ଇ ଯେନ୍ ଭେରାଇଟିଟା ଅଛେ, ଏଇଟା 140ନୁ ନେଇକରି 150 ଦିନିଆ ଧାନ। ଆଉ ଇ ଭେରାଇଟିରେ ଧାନ ପଡ଼ବାର୍ ସମସ୍ୟାଟା ବହୁତ କମ୍ ଏ। କେଁଥିର୍ ଲାଗି, ଇତାର ଯେନ୍ ନଡ଼ାଟା ଥିସି, ନଡ଼ାଟା ବରକସ୍ ଥିସି, ଆଉ ପୁରା ଧାନ ଗଛ ବି ପୁରା ବରକସ୍ ଥିସି, ଆଉ ଖେଡ଼ ମାନେ ଯେନ୍ ଇତାର ଦାନା ଥିସି ଦେଖ, ଛୋଟ୍ ଥିସି, ଆଉ ମଧ୍ୟମ ଟାଇପ୍‌ର ମୋଟା ଧାନ, ଏନ୍ତା ଟାଇପ୍‌ର ଦାନା ଥିସି, ଆଉ ଇତାର ଷ୍ଟେମ୍‌ଟା ପୁରା ବରକସ୍ ଥିସି। ଆଉ ଇଟା 1 ଏକରରେ 35ନୁ ନେଇକରି 40 କୁଇଣ୍ଟାଲ ତକ୍ ଉତ୍ପାଦନ ଦେସି। ଆଉ କାଏଁ ହେସି, କମ୍ ବି ହେଇଯିବା, ଜହ ବି ହେଇଯିବା, ଆପଣମାନେ କେନ୍ତା ହିସାବେ ଧ୍ୟାନ ଦଉଛନ୍, ଇ ଜିନିଷ୍‌କେ ଡିପେଣ୍ଡ କରବା। 5 ନମ୍ବରରେ ଦେଖ, ପାନ୍‌ର ମାମ୍ବା। ଇ ଯେନ୍ ଭେରାଇଟିଟା ଅଛେ, ଇଟା ସବୁଥିରୁ ଟପ୍ ନୁ ଟପ୍ ଲେଭେଲ୍ ବାଲା ଭେରାଇଟି। ଇଟା 40 କୁଇଣ୍ଟାଲ ତକ୍ ବି ଚାଷୀମାନେ ଇ ଭେରାଇଟିକେ ଉତ୍ପାଦନ ନେଇଛନ୍। ଆଉ ଇ ଯେନ୍ ଭେରାଇଟିଟା ଦେଖ, ଇ ଭେରାଇଟି 160ନୁ 165 ଦିନିଆ ଧାନ ଏ। ମିନିମମ୍ ପାଖାପାଖି 5 ମାସ୍ ତକ୍ ଇ ଭେରାଇଟିକେ ଆପଣମାନେ ପହ୍ଲା ପକାଲା ଦିନ ଠାନୁ 5 ମାସ୍ ତକ୍ ଇ ଭେରାଇଟିକେ ଭେରାଇଟିକେ ଆପଣମାନକୁ ଲାଗାବା। ଆଉ ଇଥିନ୍ ଆପଣମାନେ ପ୍ରପର୍ ଧ୍ୟାନ ଦେବେ ବଏଲେ ଯେ ଇଥିନ୍ ଜହ ଖର୍ଚ୍ଚା ହେବା। କାଏଁଥିଲେ ଖର୍ଚ୍ଚା ହେବା? 5 ମାସ ଗୁଟେ ପ୍ଲଟ୍ରେ ରହେବା ବଏଲେ ଆପଣମାନକର ଧାନଟା ବଏଲେ ଇ ଜାଗାରେ ଆପଣମାନକର ଖର୍ଚ୍ଚାଟା ନିହାତି ଭାବରେ ବଢ଼ବା। ଆଉ ଇତାର ଦାନାଟା ଥିସି ଦେଖ, ଦାନାଟା ଛୋଟ୍ ଛୋଟ୍ ଥିସି ଆଉ ମୋଟା ମୋଟା ଦାନା ଥିସି। ଆଉ ଇ ଯେନ୍ ଭେରାଇଟି ଥିସି, ଭେରାଇଟିର ଲମ୍ବାଟା, ହାଇଟ୍ଟା ଦେଖ, 140 ନୁ ନେଇକରି 145 ସେଣ୍ଟିମିଟର ତକ୍ ଲମ୍ବା ଥିସି। ଆଉ ଇତାର ଖେଡ଼ର ବି ଲମ୍ବା ଦେଖୁନ୍, 25 ସେଣ୍ଟିମିଟର ତକ୍ ଖେଡ଼ର ଲମ୍ବା ଥିସି। ଆଉ ଇଥିନ୍ ଯଦି ଆପଣମାନେ ଠିକ୍ ହିସାବେ ମ୍ୟାନେଜମେଣ୍ଟ, ଠିକ୍ ହିସାବେ ସାର୍, ଖତ୍, ମନିଟରିଂ ସବୁ ଠିକ୍ ହିସାବେ ଯଦି କରୁଛନ୍ ବଏଲେ 40 ନୁ ନେଇକରି 45 କୁଇଣ୍ଟାଲ ତକ୍ ଉତ୍ପାଦନ ଦେସି। ତ ଆଜିର ଆମର ଇ ଭିଡ଼ିଓଟା ଏତ୍କି ଥିଲା। ଇ ଭିଡ଼ିଓରେ ମୁଇଁ ଆଜ୍ ଆପଣମାନକୁ ଟପ୍ ପାଞ୍ଚଟା ଧାନର ରିସର୍ଚ୍ଚ, ଇମ୍ପ୍ରୁଭ୍ ରିସର୍ଚ୍ଚ ଭେରାଇଟି ବାବଦରେ କହେଲି। ଇ ଭିଡ଼ିଓଟା ଆପଣମାନକୁ କେନ୍ତା ଲାଗଲା, ଜରୁର ଆପଣମାନେ କମେଣ୍ଟ ମାଧ୍ୟମରେ ଜଣାବେ। ଭିଡ଼ିଓ ଭଲ୍ ଲାଗଲେ ଭିଡ଼ିଓକେ ଲାଇକ୍ କରବେ, ଚ୍ୟାନେଲକେ ସବସ୍କ୍ରାଇବ୍ କରବେ। ରହେଲି, ଜୁହାର।